Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ଗୁଟେ ଫିର୍ ସେ ନୂଆ ରେସିପି ଆପଣମାନଙ୍କ ସାଙ୍ଗେ ସେୟାର କରମି। ତାର୍ ନାଁ ହଉଛେ ଆଲୁ ତରକାରୀ। ତ ଆଲୁ ତରକାରୀ ବନାବାର ଆଗରୁ ମତେ କାଏଁ କାଏଁ ପେଷ୍ଟ ବି ବନାମି, ସେଟା ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଟମାଟୋକେ ଏନୁ ମୁଇଁ କଟ୍ କରିକିନା ଦେଇ ଦେଇଛେଁ ଟମାଟୋ। ତାପରେ ଏନୁ ଦେଇଦେମି ମୁଇଁ କଞ୍ଚା ମିର୍ଚା ଦେଇଦେମି। ତାପରେ ଆମେ ଦେଇଦେମା ଏନୁ ପିଆଜ୍ ଯେନ୍ଟା କି, ତାପରେ ଆମେ ଏନୁ ଦେଇଦେମି ଲେସୁନ୍। ଲେସୁନ୍‌କେ ମୁଇଁ ଛିଲି ନାଇଁ କିଛି ନାଇଁ, ହେନ୍ତା ହିଁ ଦେଇ ଦେଇଛେଁ ଗୁଟା। ଆଉ ଆପଣମାନେ ଗୁଟା ଦେଲେ ଭଲ୍, ନାଇଁ ଛିଲିକିନା ଦେଲେ ବି ଭଲ୍। ତ ଏନୁ ଦେଖୁନ୍, ଲେସୁନ୍ ଦେଲି, ଏଇଟା ଆମେ ଫାଇନ୍ ପେଷ୍ଟ ବନେଇଦେମା। ତ ଏନୁ ଗୁଟେ କଢ଼େଇ ନେଇଯାଇଛେଁ, କଢ଼େଇ ଟିକେ ଗରମ ହେଇସାରିଲା ବାଦ ତାପରେ କି ମୁଇଁ ଏନୁ ଦେଇଦେମି ରିଫାଇନ୍ ଅଏଲ୍ ଦେଇଦେମି। ରିଫାଇନ୍ ଅଏଲ୍ ଟିକେ ଗରମ ହେଇସାରିଲା ବାଦ ତାପରେ ମୁଇଁ ଏନୁ ଦେଇଦେମି ଜିରା ଦେଇଦେମି। ଜିରା ଦେଇକିନା ଆମେ ଜିରାକେ ଫୁଟବାର୍ ଲାଗି ଛାଡ଼ିଦେମା। ଫୁଟି ସାରିଲା ବାଦ ତାପରେ ଆମେ ଏନୁ ଦେଇଦେମା ତେଜ୍ ପତର୍, ଡାଲଚିନି ଆଉ ଇଲାଇଚି ଗୁଟେ ଦେଇଦେମା। ଏଇଟା ଦେଇ ସାରିଲା ଟିକେ କଲର୍ ଲାଗି ମୁଇଁ ଏନୁ ଦେଇଦେମି ରେଡ୍ ଚିଲି ପାଉଡର, ହାଲକା ହାଲକା ଦେଇଦେମି, କଲର୍ ଭଲ୍ ଆଏସି। ତାପରେ ଆମେ ଦେଇଦେମା ଏନୁ ଫାଇନ୍ ପେଷ୍ଟ ଯେନ୍ଟା କି, ତାପରେ ଆମେ ଏନୁ ପକେଇଦେମା ଅଦା ଲେସୁନ୍ ପେଷ୍ଟ 2 ଚାମଚ ନେଇଛେଁ। ତାପରେ ଆମେ ଏଇଟା ଭଲସେ ମିକ୍ସ କରିଦେମା। ଗୁଟେ ଛୋଟ ଗିନାରେ ମୁଇଁ ପାନି ନେଇଯାଇଛେଁ, ଆଉ ପାନିରେ ଆମେ ଏନୁ କାଁ କର୍ମା, ସବୁ ମସଲା ଯେତେ ପାଉଡର ୟୁଜ୍ ହେସି ସେଟା ଆମେ ପକେଇଦେମା। ଆପଣମାନେ ଚାହିଁଲେ ଯେନ୍ଟା ବି ୟୁଜ୍ କରିପାରବେ। ତ ଏନୁ ମୁଇଁ ପହିଲା ରେଡ୍ ଚିଲି ପାଉଡର ଦେଇଦେମି, ହଲ୍ଦି ପାଉଡର ଦେଇଦେମି, ମସଲା ମ୍ୟାଜିକ୍ ଦେଇଦେମି, ଗରମ ମସଲା ଦେଇଦେମି। ଆଉ ଯଦି ଆପଣମାନେ ପାନିରେ ବତୁରେଇକିନା ରଖ୍ବେ ତ ମସଲାରେ ଯେନ୍ କଲର୍ ଆଏସି ଭଲ୍ ଆଏସି। ତ ହେଥିର୍ଲାଗି ବୋଲିକିନା ଏଇଟା ମୁଇଁ 5 ମିନିଟ୍ ଆଗରୁ ବତୁରେଇକିନା ଏଇଟା ରଖିଦେମି। ଆଉ ଏନୁ ଦେଖୁନ୍, ମସଲା ଭଲସେ ହେଇଗଲାନ। ତାପରେ ଏଥିରେ ଆମେ ଏନୁ ଦେଇଦେମା ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ନୁନ୍ ଦେଇକିନା ଆମେ ଭଲସେ ମିକ୍ସ କରିଦେମା। ତାପରେ ଆମେ ଏନୁ ଦେଇଦେମା ଲେମ୍ବୁ ଦେଇଦେମା। ଲେମ୍ବୁ ଦେଲେ କାଣା ହେବା, ଖଟା ମିଠା ଲାଗ୍ବା, ବହୁତ ଭଲ୍ ଲାଗ୍ସି। ଆଲୁର ତରକାରୀରେ ଲେମ୍ବୁ ଦେବେ। ତାପରେ ଏଇଟା ଯେନ୍ ପେଷ୍ଟ ବନେଇଥିଲି ସେଟା ଟିକେ ପାନି ଅଗଲି ଯାଇଥିଲା, ସେଟା ମୁଇଁ ଦେଇଦେଲି। ତାପରେ ଏଥିରେ ଯେତେ ମୁଇଁ ପାନିରେ ମିକ୍ସ କରିଥିଲି ପାଉଡର, ସେଟା ଦେଇକିନା ଆମେ ଭଲସେ ମିକ୍ସ କରିକିନା ଢାପିଦେମା 5 ମିନିଟ୍ ଲାଗି। 5 ମିନିଟ୍ ବାଦ ଆପଣମାନେ ଦେଖିପାରୁଥିବେ ମସଲାର କଲର୍ ବି ଚେଞ୍ଜ ହେଇଗଲାନ, ଭଲସେ ହେଇ ବି ସାରିଲାନ ଆଉ କଲର୍ ଚେଞ୍ଜ ହେଇଗଲାନ। ତାପରେ ଆମେ ଏନୁ ଦେଇଦେମା, ଦେଖୁନ୍, ମୁଇଁ ଆଲୁକେ ଯେନ୍ ଏଇଟା ସବୁ ଆଲୁ ବଡ଼ ବଡ଼ ଆଲୁ ନିଆ ହେଇଥିଲା, ତ ସିଝା ହେଇଥିଲା, ଏଇଟା ଆଲୁ ତରକାରୀ ବନାଉଥିଲା। ତ ମୁଇଁ ଗୁଟେ ଆଲୁକେ ଏନୁ ଗ୍ରେଟ୍ କରିକିନା ଦେଇଦେମି, ଯେନ୍ଟା କି ଗ୍ରେଭି ଟାଇପ୍‌ର ହେବା, ଭଲ୍ ଲାଗ୍ସି। ତ ଏନୁ ଗ୍ରେଟ୍ କରିକିନା ଦେଇଦେମା ଆଲୁକେ, ଆଉ ଦେଇକିନା ତାପରେ ଆମେ ଏଇଟା ଭଲସେ ମିକ୍ସ କରିଦେମା। ଆଉ ଏଇଟା ଆଲୁ ସିଝା ହେଇଥିଲା, ତାପରେ ଆଲୁ ସିଝେଇକିନା ମୁଇଁ କଟିଂ କରିଦେଇଥିଲି, ଛୋଟ ଛୋଟ ପିସ୍ କରିଦେଇଥିଲି। ତାପରେ ଆମେ ଏଇଟା ଦେଇଦେମା ସବୁ ଆଲୁ ଦେଇକିନା ତାପରେ ଏକେ ଭଲସେ ମିକ୍ସ କରିଦେମା, ମିକ୍ସ କର୍ମା। ଆଉ ଟିକେ ଆପଣମାନେ ଚାହିଁଲେ ଧନିଆ ପତ୍ର ବି ଦେଇପାରବେ, କସ୍ତୁରୀ ମେଥି ବି ଦେଇପାରବେ। ମୁଇଁ ଲେକିନ୍ କସ୍ତୁରୀ ମେଥିଟା ୟୁଜ୍ କରିଥିଲି। ତାପରେ ଦେଖୁନ୍, ଭଲସେ ମିକ୍ସ କରି ସାରିଲା ବାଦ ସେହି ଗିନାରେ, ଯେନ୍ ଛୋଟ ଗିନା ନେଇଥିଲି, ସେଥି ମୁଇଁ ଦୁଇ ଗିନା ଇହାଚିନ୍ ପାନି ଦେଇଦେମି। ପାନି ଦେଇକିନା ତାପରେ ଆମେ ଏନୁ ଭଲସେ ମିକ୍ସ କରିଦେମା। ଆଉ ଆପଣମାନେ ଚାହିଁଲେ ଏଇଟା ରୁଟିରେ ବି ଖାଇପାରବେ, ଭାତରେ ବି ଖାଇପାରବେ। ଲେକିନ୍ ମୁଇଁ ଏଇଟା ବ୍ରେକଫାଷ୍ଟ ଲାଗି ବନେଇଥିଲି ଇ ତରକାରୀଟା, ଲେକିନ୍ ବହୁତ ଟେଷ୍ଟ ବନିଥିଲା, ବହୁତ ଭଲ୍ ଲାଗିଥିଲା। ହେଥିଲାଗି ମୁଇଁ ଭାବଲି କି ଆପଣମାନଙ୍କ ସାଙ୍ଗେ ସେୟାର କରିଦେମି ବୋଲିକିନା। ତ ଛୋଟ ଗିନାରେ ଏଇଟା ପାନି ଦେଇଦେଲି। ତାପରେ ଦେଖୁନ୍, ଏଇଟା ମୁଇଁ ଦେଇଦେଲି, କସ୍ତୁରୀ ମେଥି ଦେଇଦେଲି। କସ୍ତୁରୀ ମେଥି ଦେଇକିନା ତାପରେ ଆମେ ଏଇଟା ଭଲସେ ମିକ୍ସ କରିଦେମା, ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆପଣମାନେ ଏଇଟା ଗ୍ରେଭି ଟାଇପ୍‌ର ରଖିପାରବେ ବୋଇଲେ ଭଲ୍ ଲାଗ୍ବା, ଆଉ ବେଶୀ ପାନିଆ କରବେ ନାଇଁ, କିଛି ନାଇଁ। ଆଉ ତାପରେ ଏକେ ଦେଖୁନ୍, ଏଇଟା ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଏନ୍ତା ହିଁ ବନେଇଥିଲି ଆଲୁ ତରକାରୀ। ଆପଣମାନଙ୍କୁ କେନ୍ତା ଲାଗଲା, କେନ୍ତା ନାଇଁ, ଜରୁର ବତାବେ। ଯଦି ଆପଣମାନେ ମୋର୍ ଭ୍ଲଗ୍‌ରେ ନୂଆ ଅଛନ୍ ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେତେବେଲେ ବି ଭିଡ଼ିଓ ଅପଲୋଡ଼ କରିମି ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ତ ନୂଆ ନୂଆ ରେସିପି ଦେଖବାର୍‌କେ ଚାହୁଁଛନ୍ ତ ଆପଣମାନେ ଜଲ୍ଦି ମୋର୍ ଚ୍ୟାନେଲ୍‌ରେ ସବସ୍କ୍ରାଇବ୍ କରିଦଉନ୍, ଜାନିପାରବେ ନୂଆ ନୂଆ ରେସିପି କାଣା ଆସୁଛେ କାଣା ନାଇଁ। ତାପରେ ଦେଖୁନ୍, 5 ମିନିଟ୍ ବାଦ କଲର୍ ଦେଖୁନ୍ ପୁରା ଚେଞ୍ଜ ହେଇଗଲାନ। ଆଉ ଏନ୍ତା ହିଁ ବନେଇଥିଲି ଆଲୁ ତରକାରୀ। ଆଜିକା ସବୁ ଇଟା ସଫାସୁଫି କରାଗଲା, ତ ହେଥିଲାଗି ଇଟା କାଚବାର୍ ଲାଗି ଇଟା ସବୁ ପର୍ଦା ଖୁଲା ହେଇଛେ। ତ ଆମେ ଇଟା ବେଡସିଟ୍ ଦେଇ ଦେଇଛୁ, କାଏଁ ଯେ କି ପୁରା ଦିଖ୍ସି ପୁରା ଝରକାରେ, ତ ସେଥିଲାଗି ବୋଲି ବେଡସିଟ୍ ଦିଆ ହେଇଛେ ଇଟା। ଆଉ ଏଇଟା ମୁଇଁ ବହୁତ ଦିନ ବାଦ ହିଁ ଭ୍ଲଗ୍ ବନଉଛେ, କାଏଁ ଯେ କି ଏତେ ବିଜି ହେଇଯାଇଥିଲି ଯେ ଭ୍ଲଗ୍ ଅପଲୋଡ଼ କରି ନାଇଁ ପାରୁଥାଇ, କିଛି ନାଇଁ। ଆଉ ହେନ୍ତେ ଗୁଟେ ସାଙ୍ଗ ବହେନ୍ ଦୁଇଟା ଏ, ସେ ମୋର୍ ବହେନ୍ ଲେଖେନ୍ ଏ ବି, ସାଙ୍ଗ ଲେଖେନ୍ ବି ଏ ଦୁଇଟା। ତ ସେ ତାର୍ ଦିଦିର ବିହା ଥିଲା, ତ ଯାଇଥିଲୁ, ଆଟେଣ୍ଡ ଫେଟେଣ୍ଡ କରିଥିଲୁ ମେହେନ୍ଦୀର। ମୁଇଁ ହଲ୍ଦିର ତ ଯାଇ ନାଇଁ ପାରଲି, ମେହେନ୍ଦୀରେ ଯାଇଥିଲି। ତ ସେଥିରେ ଟିକେ ଟିକେ ଭ୍ଲଗ୍ ଏନ୍ତା ବନେଇଛେ, ତ ଆପଣମାନଙ୍କ ସାଙ୍ଗେ ଆଜିକା ସେୟାର କରିଦେମି। ଆଉ ବିଜି ରହିଯାଉଥିଲି ବୋଲିକିନା ମୁଇଁ ଭ୍ଲଗ୍ ଅପଲୋଡ଼ କରି ନାଇଁ ପାରୁଥାଇ, କିଛି ନାଇଁ। ଆଉ ମୋର୍ ମା ଏଇଟା ଗୁଟେ କେନ୍କି ଗୁଟେ ଯାଉଛେ ତ ବାହାରୁଛେ, ତ ଅଙ୍କିତା ରନ୍ଧା ବଢ଼ା କରୁଛେ। ତ କାଣା ହଉଛେ କାଣା ନାଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେ। ଆଉ ମୁଇଁ ବହୁତ ଦିନ ପରେ ହିଁ ଭ୍ଲଗ୍ ଦଉଛେ, କାଁ କର୍ମା, ବିଜି ହେଇଯାଉଛେ। ଦେମି, ଯେନ୍ ଟାଇମ୍‌ରେ ମୁଇଁ ଭ୍ଲଗ୍ ଦିଏସି ହେ ଟାଇମ୍‌ରେ ହିଁ ଦେଲେ ହିଁ ଭଲ୍ ଲାଗ୍ସି, ଅଲଗା ଟାଇମ୍‌ରେ ଦେଲେ ବିଲକୁଲ ଭଲ୍ ହିଁ ନାଇଁ ଲାଗେ। ଫେର୍ ଏଡ଼ିଟ୍ କରମି, ଟାଇମ୍ ହିଁ ନାଇଁ ହଉଥାଏ ବୋଲିକିନା ମୁଇଁ ଦେଇ ନାଇଁ ପାରୁଥାଇ। ତ ଆଜି ଭ୍ଲଗ୍ ଦେବାର୍‌କେ ଟ୍ରାଏ କରମି, ହେନ୍ତା କହୁଛେ ନା, କିଛି ନି କିଛି କାମ୍ ପଡ଼ିଯାଉଛେ ବୋଲିକିନା ଦେଇ ନାଇଁ ପାରବାର୍। ତ ଚାଲୁ ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍, କାଣା ହଉଛେ କାଣା ନାଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେ। ଇଟା ବନା ହେବା, ଦହି ବୁନ୍ଦି ବନା ହେବା। ଆଉ ଇଟା ଚିଲି ବନା ଯିବା ଯେ ଇଟା ପକୋଡ଼ା ଛନା ହଉଛେ। ଇଟା ପିଙ୍କ କଲର୍ କୋବି। ପିଙ୍କ କଲର୍ ନାଇଁ ବେ। ଆବେ ଏନ୍ତା କଲର୍ ଥିଲା। ଏନ୍ତା କଲର୍ ଥିଲା, ନାଇଁଲେ ରେଡ୍ କଲର୍ ଦେସନ୍। ରେଡ୍ କଲର୍ ରେ ଭଲ୍ ଲାଗ୍ସି। ରେଡ୍ କଲର୍ ଲାଗେ ହୋ। Orange colour. Orange colour, ଏଟା ପିଙ୍କ କଲର୍ ହେଇଛେ। ହଁ, ଅରେଞ୍ଜ କଲର୍ ହେଇଛେ, ଏଟା ପିଙ୍କ କଲର୍ ହେ। କାଁ କର୍ମା? ଆଜିକା ବନାଯିବା ଦହି ବୁନ୍ଦି, ତାର୍ ସାଙ୍ଗେ ବନାଯିବା ଚିଲି, ଆଉ ଏଟା କାଣା ବନାଯିବା? ମା ଏଟା ବ୍ଲାଉଜ ବନାବାର୍ ଲାଗି ଦେଇଥିଲା ଯେ ଏଟା ବ୍ଲାଉଜ ରେଡି ହେଇକିନା ପଲେଇ ବି ଆସ୍ଲାନ। ସକାଲୁ ସକାଲୁ ଆନି ଦେଇଥିଲେ ମାଇଁ। ଆଉ ମୋର୍ ମା ଯେନ୍ ଯାଇଥିଲା ସମ୍ବଲପୁରୀ ଶାଢ଼ୀ ଘିନି, ତ ଇ ଶାଢ଼ୀ ଆନିଥିଲା, ଏଇଟା ଆନିଥିଲା। ଏଇଟା ମୁଇଁ ଦେଖେନେ, ଯେବେ ପିନ୍ଧଲେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ତ ସକାଲୁ ସକାଲୁ ଏଇଟା ମେହେନ୍ଦି ଫଙ୍କସନ୍ ଥିଲା, ତ ମୁଇଁ ଏଇଟା ଯାଉଥିଲି ଟିକେ ଆଟେଣ୍ଡ କରବାର୍ ଲାଗି, କାଁ ଯେ କି ମୁଇଁ ପୁରା ବହୁତ ଲେଟ୍ରେ ହିଁ ଯାଇଛେଁ ପୁରା। ତ ସମସ୍ତେ ଆସି ସାରିଥିଲେନ। ସେ କେତେ ଥର ଫୋନ୍ କରିଥିଲା କି ଆସ ଆସ ବୋଲିକିନା। ତ ଅଙ୍କିତା ସାଙ୍ଗେ ଏଇଟା ଯାଉଥିଲୁ, ଅଙ୍କିତା ଯାଇଥିଲା ଟ୍ୟୁସନ୍, ଟ୍ୟୁସନ୍ ପଲେଇ ଆସିଥିଲା, ଏଇଟା ଯାଉଥିଲୁ। ତ ମେହେନ୍ଦି ମୁନ୍ଦାଟା ଷ୍ଟାର୍ଟ ହେବା ଆଜି, ଆଉ କାଲି କାଁ ତ ହଲ୍ଦି ଥିଲା। ତ ମୁଇଁ ହଲ୍ଦି ବିଲକୁଲ ଆଟେଣ୍ଡ କରି ନା ପାରିଲି, କାହିଁକିନା ତାଙ୍କର୍ ଘରଟା ବହୁତ ଦୂର ଅଛେ, ଯିବାର ଆଇବାର ବହୁତ ପ୍ରୋବ୍ଲେମ୍ ହଉଥିଲା। ତ ସେଥିର୍ଲାଗି ବୋଲିକିନା ନାଇଁ ଯାଇ, ଆଉ କାମ୍ ବି ଥିଲା, ଆଉ ମୁଇଁ ବେଲେ ହେତ୍ଲାଗି ବୋଲିକିନା ମୁଇଁ ଯାଇ ହିଁ ନାଇଁ ପାରିଲି, କିଛି ନାଇଁ। ଫେର୍ ଏଇଟା ଗୁଟେ ଦିନ ହିଁ ଆଟେଣ୍ଡ କରିଛେଁ, ଯେନ୍ଟା କି ତ ଆପଣମାନଙ୍କର ସାଙ୍ଗେ ଆଜିକା ସେୟାର କରିଦେମି କାଣା କଲୁ କାଣା ନାଇଁ। ଆଉ ତାପରେ କି ଏଇଟା ତାଙ୍କର୍ ଘରକେ ଏଇଟା ଯାଉଥିଲୁ, ଆଉ ମେହେନ୍ଦି ଦେଖୁନ୍ ସମସ୍ତେ ମାଖିଥିଲୁ, ପୁରା 14-15 ଜଣ ମାଖି। ଅଟକ, ହଁ, ପଛ୍ କର, ପଛ୍ କର। ମୋରଟା ଦେଖ ସବୁ, ହଟ୍, ମୋରଟା ସବୁ ଝଡ଼େଇ ଦେଲା ନା। ମୋରଟା ଚାବି ଆନ୍ ରେ, ଏନେ ପକେଇ ଦେ। ନାଇଁ, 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 ହେବା, ହେବା, ପାରମି, ପାରମି। ନାଇଁ, ନାଇଁ, ମୁଇଁ କହିଲି ପକେଇ ଦିଅ ବୋଲିକିରି। ଆସୁ ନାଇଁ, ସେ କାଁ କରବ? ମସ୍ତ ଲଗେଇଛନ୍। ଭଲ ଲାଗୁଛେ ନା? ଏନ୍ତା ଦେଖ, ଆଗକେ କର, ଆଗାଡ଼ କର। ଆଗାଡ଼ କର, ଆଗାଡ଼ କର, ଆଗାଡ଼ କର। ଏଇଟା ଟିକେ ଟିକେ କିଛି ନାହିଁ। ଆଉ ଫୁଟକି ମାନେ। ଆଉ ଯେତେ ବି ଆମେ ଟୁକେଲ୍ମାନେ ଥିଲୁ, ସବେ ତଲେ ହିଁ ମେହେନ୍ଦି ଲଗଉଥିଲୁ। ଆଉ ଉପରେ ଏଟା ଡେକୋରେସନ୍ କରାହେଇଥିଲା, ହଲ୍ଦିର ବି କରାହେଇଥିଲା। ହଲ୍ଦି ତ ଆର ଦିନ ଥିଲା, ତ ଏଟା ଗୋଟେ ସାଇଡ଼୍ରେ ରଖିଦେଇଥିଲେ। ଆଉ ମେହେନ୍ଦିର ବି କରାହେଇଥିଲା। ଆଉ କାଣା କାଣା କାମ୍ ଥିଲା, ଏଟା ଲାଇଟ୍ ଫାଇଟ୍ ଲଗାବାର ଥିଲା, ସେଟା ହେଥିଲାଗି ଫଟୋ ଫୁଟି ହେବା ବୋଲିକିନା ଇହାଚିନ୍ ଉପରେ ଲଗାଲଗି କରିନେ, କିଛି ନାଇଁ। ଆଉ ଏଟା ଦିଦି ଯେ ଦୁଲହନ୍, ତାଙ୍କର ଏଟା ମେହେନ୍ଦି କମ୍ପ୍ଲିଟ୍ ହେଇଯାଇଥିଲା ନ, ଗୁଡ଼େ ଖାଲି ଗୁଟେ ବାକି ଥିଲା, ଲଗାଲଗି ଏଟା ଚାଲିଥିଲା। ତ ସେ ଏଟା ମେହେନ୍ଦି ଲଗଉଥିଲେ। ଆଉ ଇଟା ଆଉ ଜଣେ, ତିନ୍ ଜଣ ଥିଲେ, ଗୁଟେ ଦୁଲହନ୍କେ ଲଗାବାର୍ ଲାଗି ଆଇଥିଲେ, ଆଉ ଦୁଇ ଜଣ ଥିଲେ ନା। ଯେତେ ଆମେ ଟୁକେଲ୍ ଥିଲୁ, ସବେ ଏଟା ଲଗେଇଥିଲୁ। ତ ଏଟା ଲଗେଇ ଦଉଥିଲେ, ଆଉ ଏତେ ସୁନ୍ଦର ମେହେନ୍ଦି ଲଗଉଥିଲେ ଯେ କହ ନାଇଁ। ଆଉ ମୁଇଁ ନମ୍ବର ବି ଆନିଛେଁ, କିଛି କାଣା ହେଲେ ଡାକ୍ମି ବୋଲିକିନା। ତ ଏଟା ସବୁ ମେହେନ୍ଦି ମଖାମୁଖି ଚାଲିଥିଲା, ଯେନ୍ତା ସେ ଫଟୋରେ ଦେଖିକିନା ବି ଲଗେଇ ଦିଅ କହିଲେ ଲଗେଇ ଦଉଥିଲେ। ଏଟା ନୂଆଖାଇ ବାଲା, ଏଟା ଡାଏଲ୍, ଏଟା ଖିରି, ଏଟା ଦହି ବାଇଗଣ, ନୂଆଖାଇ ପୂଜା ଥାଲି, ଏଟା ନୂଆଖାଇ। ଏଟା କରାହେଇଛେ ବୋଲିକିନା ଆମେ ଏଟା ରାସ୍ତାରେ କଥା ଲାଗି ଲାଗି ଆସୁଥିଲୁ। ସବୁଆଡ଼େ ଏନ୍ତା ପେଣ୍ଟ କରାହେଇଛେ। ଆଉ ଏଟା ରାତିର ଟାଇମ୍, ଦେଖୁନ୍ ରାତିର ଟାଇମ୍। ଆଉ ରାତିରେ ଏଇଟା ଚୌକି ପତର, ଲାଇଟ୍ ଫାଇଟ୍ ସବୁ କିଛି ଲଗା ହେଇଥିଲା। ସମସ୍ତେ ଫଟୋ ଫୁଟି ଏଇଟା ଉଠଉଥିଲୁ। ତାପରେ ଏକିର୍ ହେନ୍ତା ତ ମୁଇଁ ରାତିକା 8 ବଜେ ଆଡ଼େ ଯାଇଥିଲି। ଏଇଟା ଦେଖୁନ୍, ମେହେନ୍ଦିର ସେଟଅପ୍ ଫେଟଅପ୍ ପୁରା କମ୍ପ୍ଲିଟ୍ ହେଇଯାଇଥିଲା ନା, ଲାଇଟ୍ ଫାଇଟ୍ ଆଉ ଫଟୋ ଫୁଟି ବି ଉଠେଇଛୁ। ଯେବେ ବି ଫଟୋ ମିଲବା ତ ଆପଣମାନଙ୍କର ସାଙ୍ଗେ ଜରୁର ସେୟାର କରମି। ଇହାଚିନ୍ ତ ମିଲେ ନାଇଁ, ଇହାଚିନ୍ ତ ସେମାନେ ବିଜି ଅଛନ୍ ଟିକେ। ତ ଯେବେ ମିଲବା ଆପଣମାନଙ୍କର ସେୟାର କରମି। ତ ଟୁକେଲ୍ ମାନେ ଏଇଟା ସବୁ ଫଟୋ ଫୁଟି ହଉଥିଲେ, ମୁଇଁ ବି ଫଟୋ ଫୁଟି ହେଇ ସାରିଥିଲି ନ। ଆଉ ଇନୁ ଫଟୋ ବି ଉଠା ହଉଥିଲା, ଦୁଇ ତିନିଟା ଭିଡ଼ିଓ ବି ବନା ହଉଥିଲା। ଆଜକାଲି ଏନ୍ତା ବନା ହଉଛେ। ତ ସେଟା ସବୁ ପ୍ଲାନ୍ ଚାଲିଥିଲା। ଏଇଟା ଆମେ ଠିଆ ହେଇଥିନୁ, କିଏ କେନୁ ଠିଆ ହେବା, କିଏ କାଣା କରବା, ଏଇଟା ସବୁ କଥାବାର୍ତ୍ତାଟା ଲଗା ହଉଥିଲା। ଆଉ ଏନ୍ତା ହିଁ ଚାଲିଥିଲା ଆଜିର ପ୍ରୋଗ୍ରାମ, ଯେନ୍ଟା କି ମେହେନ୍ଦିର ସେଟଅପ୍। ଆପଣଙ୍କୁ କେନ୍ତା ଲାଗଲା, କେନ୍ତା ନାଇଁ, ଜରୁର ବତାବେ। ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଆଉ ନୂଆ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ବହୁତ ଥର କଲା ପରେ ଯାଇକି କେତେ କଷ୍ଟ ସେ ଭିଡ଼ିଓଟା ହେଇଛେ। ହଉ ନାଇଁ ତ କିଛି ନାଇଁ, ହେତିଲାଗି ତିନି ଥର ଚାରି ଥର କରାଯାଉଥିଲା। ଯେନ୍ଟା ହେଲେ ଗୁଟେ ସଟ୍ ଭଲ୍ ବାହାରିଥିବା ନା, ପାଞ୍ଚ ଛଅଟା ଭିତରୁ ହେନ୍ତା ହିଁ ହେସି। ତ ଏନ୍ତା ହିଁ ଚାଲିଥିଲା ମେହେନ୍ଦିର ପ୍ରୋଗ୍ରାମ। ମୁଇଁ ମେହେନ୍ଦିର ପ୍ରୋଗ୍ରାମନୁ ପଲେଇ ଆସଲି ନ 8:45 ପାଖାପାଖି ଘରକେ ରିଟର୍ନ। ଆଉ କିଛି ଭିଡ଼ିଓ କରି ନାଇଁ, କିଛି ନାଇଁ। ଆଉ ଏନ୍ତା ହିଁ ଥିଲା। ଆଉ ଆଜି ହିଁ ମୁଇଁ ବ୍ଲଗ୍କେ ଏଣ୍ଡ କରୁଛେଁ। ଆଉ ବେଶୀ ଲମ୍ବା ଭିଡିଓ ହେଇଗଲେ ଆପଣମାନଙ୍କୁ ବି ଭଲ୍ ନାଇଁ ଲାଗେ କିଛି ନାଇଁ। ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ନୂଆ ନୂଆ ଭିଡିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରୁଥିମି। ବାଏ ବାଏ ଗାଇଜ୍, ଫିର୍ ଦେଖମା ଗୁଟେ ନୂଆ ଭ୍ଲଗ୍‌ରେ।